ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତରୁଲତା ସମ୍ବଲପୁରୀ କୁକିଂରେ ଆପଣମାନଙ୍କୁ ସ୍ୱାଗତ। ଆଜି ମୁଇଁ ସାରୁର ତରକାରୀ ବନାବି। ଦେଖୁନ୍, ଏଟା ଟିକେ ସିଝେଇ ଦେଇଥିଲି, ଚତୁରେଇ କରି ପିସ୍ ପିସ୍ କାଟି ଦେଇଛେଁ। ଆଉ ଏଟା ସବୁ ଯାହା ଯାହା ଦେଇଛେଁ ଟିକେ ଦେଖେଇ ଦେଇଛେଁ। ଦେଖୁନ୍, କେନ୍ ମସଲା ଦେଇଛେଁ, ଟମାଟର। ଚାଲ, କଢ଼େଇରେ ଟିକେ ତେଲ୍ ଦେଇଦେମା। ଏଟା ଫ୍ରାଏ କରିଥିଲି ଟମାଟର ଯେ ସେଟା ଅଛି ନ ତେଲ୍ ଟିକେ, ବେଲେ ଏଟା ଆଉ ଟିକେ ତେଲ୍ ଗରମ ହେବା ଯାଏ ଛାଡ଼ିଦେମା। ତ ଗରମ ହେଇଗଲାନ, ଏଖେନ୍ ମୁଇଁ ହେଣ୍ଡୁଆ ଟିକେ ଦେଇଦେବି। ହେଣ୍ଡୁଆ ଫୁଟି ସାରଲେ ଲେସୁନ୍, ସୋରଷୋ, ଜିରା, ମିର୍ଚାର ପେଷ୍ଟ ବନେଇଥିଲି, ସେଟା ଟିକେ ଦେଇଦେମି। ଦେଇ ଦଉଛେଁ, ହଲ୍ଦି ଟିକେ ଦେଇଦେମି। ଏଟା ମସଲା ଟିକେ ଦେଇ ଦେଉଛେଁ, ଚିଲି ମସଲା, ଏଥି ସବୁ ମିକ୍ସ ଅଛି। ଚାଲ, ଏଟା ମିକ୍ସ କରିଦେମା ଟିକେ। ଟମାଟର ଦୁଇଟା ଏଇଟା କାଟି କରି ଦେଇ ଦେଇଛେଁ। ଆଉ ଟିକେ ଲୁଣ ଏଇଟା ଦେଇ ଦଉଛେଁ। ସାରୁଥି ଟିକେ ଖଟା ଲାଗଲେ ଭଲ୍ ଲାଗ୍ସି। କଭର୍ ଟିକେ କରିଦେଲି, ସିଝିଗଲା ଏଇଟା। ଏବେ ସାରୁକେ ଦେଇ ଦଉଛେଁ। ଚାଲ, ଏଇଟା ମିକ୍ସ କରିଦେମା ଟିକେ। ଭିଡ଼ିଓଟା ମୋର୍ ସମସ୍ତେ ଦେଖୁଛନ୍, ବାକି ଲାଇକ୍, ସବସ୍କ୍ରାଇବ୍, ସେୟାର୍ ନାଇଁ କରବାର୍। ବୋଧେ ଭଲ୍ ନାଇଁ ଲାଗୁଥିବା, ସେଥିର୍ଲାଗି ନାଇଁ କରବାର୍। ଏଇଟା ପାଣି ଟିକେ ଦେଇଦେଲି। ଚାଲ, ମିକ୍ସ ଟିକେ କରିଦେମା। ଏଇଟା ହେଇଗଲାନ। ଧନିଆ ପତ୍ର ଟିକେ ଦେଇଦେଲି। ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର୍ କରିଦେବେ।